ହଁ ନମିତା। କାଣା କହେବି ରେ, ତାକେ ବିହା ହେଇକରି ତ ମୋର୍ ପୁରା ଜିନ୍ଦଗି ବରବାଦ ହେଇଗଲା ଲେଖେ ଲାଗୁଛେ। କେନ୍ତା କାଣା ପଚରଉଛୁ? ମତେ ଟିକେ ଟାଇମ୍ ନି ଦେବାର୍, ମୋର୍ ସାଙ୍ଗେ ବସିକରି ଭଲସେ କଥା ନି ଲାଗ୍ବାର୍, ମତେ କାହିଁ ବୁଲେଇ ନି ନେବାର୍। ମୁଇଁ କେନ୍ତା କରସି? ମୁଇଁ ପୁରା ପାଗଲ ହେଇଯାଉଛେଁ ତାର୍ ସାଙ୍ଗେ, ଜାନିଛୁ? କିର୍ଲା ଗଗା ନି ହେବାର୍ ରେ, ଯେ ମୋର୍ ସାଙ୍ଗେ କଥା ଲାଗଲେ ତ ହେଲେ ହେ କିର୍ଲା ଗଗାଟା ହେବା। ହେ ତ ଯେତେବେଲେ ଦେଖଲେ ଖାଲି ଫାକୁଛେ। କାଣା ତତେ କହେବି, ଡ୍ୟୁଟି ଯାଉଛେ କହେସି, ଆଉ ତାର୍ ସାଙ୍ଗ ସୁଙ୍ଗୀ ମାନକର୍ ସାଙ୍ଗେ କିନ୍ଦ୍ରି କୁନ୍ଦ୍ରା କରି ଆଇସି, ଖାଇସି କି ନି ଖାଇସି, ଲାଙ୍ଗଛା ଠିକରି ଶୁଇ ଦେସି। ଭଲସେ ଦୁଇ ପଦ କଥା ବି ନି ଲାଗେ, ପଚରେ ବି ନି କେନ୍ତା କରୁଥିଲୁ, କାଣା କରୁଥିଲୁ କହିକି। ହଁ, ହଁ, ହେନ୍ତା କରବି। ଯେ ଶୁନ୍ ତ, ଇ ଶାଢ଼ୀ ସୁଢ଼ା ଥି କେନ୍ତା ଚଲାବି ଗା ଗାଡ଼ି? ତୁଇ ଗୁଟେ ଡ୍ରେସ୍ ଟେ ବାହାର କରି ଦେଇଥିବୁ ନା। ମୁଇଁ ଯାଉଛେଁ ତୁମର୍ ଘର୍, ତୁଇ ଘରେ ଥା ହେଲା, ଯାଉଛେଁ ମୁଇଁ।